ଆଏଜକା ଇ ପ୍ରକାର ନା ବାଟି ଖେଲୁଥିନେ ଯେ ମୁଇଁ ଦେଖିକରି ପୁରା ଖୁସ୍ ହେଇଗଲି। Hey guys, welcome back to ମୋର ଆର୍ ଗୁଟେ ମିନି ବ୍ଲଗ୍। ତ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ପୁରା ମସ୍ତ ଅଛେଁ। ସକାଲ ସକାଲ ତ ଏନ୍ତା ପ୍ରକାର ନ ବର୍ଷା ହେଲା ଯେ ମୁଇଁ ଦେଖିକରି ପୁରା କାବା ହେଇଗଲି। ତାରପରେ ତ ଦେଖବାର୍ ନା ମିଲଲା ଯେ ମୁଇଁ ବି ବ୍ରଶ କରି ପକାଲି ଆର୍ ମୋର୍ ଦିଦି ବି ଘଷି ପକାଲା ବ୍ରଶ। ବ୍ରଶ ଘଷି ସାରଲା ପରେ ଦେଖବାର୍ ନା ମିଲଲା ଯେ ମୋର୍ ଦିଦି କାଗଜର ଡଙ୍ଗା ବନେଇ କରି ପାଏନ୍ ନ ବୋହଲଉଥିଲା। ଡଙ୍ଗା ଏତେ ପ୍ୟାର୍ ସେ ଯାଉଥିଲା ଯେ କାଣା ଆର୍ କହବି ତମକେ, ମୁଇଁ ତ ଦେଖିକରି ଖୁସ୍ ହେଇଗଲି। ମୋର୍ ଦିଦିର ଆଇଡିଆ କାଣା ଅଛେ ହୋ। ଟିକେ ଟାଇମ୍ ଗଲା ପରେ ଦେଖବାର୍ ନା ମିଲଲା ଯେ ଡଙ୍ଗା ଇନୁ କେତେ ଦୂରକେ ପାର୍ ହେଇଯାଇଥିଲା ନା। ତ ବର୍ଷା ସାରିଲା ପରେ ତ ମୁଇଁ ବାହାରକେ ବାହାରି ପକାନି ଯେ ଟିକେ ଟିକେ ଖରା ଉଘରାଲା ବାଇ କରୁଥିଲା। ଖରା ଉଘରାଲା ବାଇ କଲା କି ମତେ ବି ବହୁତ ଖୁସ୍ ଲାଗଲା। ତାରପରେ ଦେଖବାର୍ ନା ମିଲଲା ଯେ ଇ ଦାଦା ଗୁଟେ ମିକ୍ସଚର, ପାଉ, ବହୁତ କିଛି ଜିନିଷ ଖାଇବାର ଜିନିଷ ଆନିଥିନେ, ତ ମୁଇଁ ଆସିଗନି କିଣି। ଫିଲହାଲ ତ ଏବେ ଦେଖବାର୍ ନା ମିଲୁଛନ୍ ଯେ ଆମର ଘରର ଲୋକମାନେ ସବୁ ଶାଗ ଡାଲ କିଣବାର୍ ଥି ବ୍ୟସ୍ତ ଅଛନ୍। ଫିଲହାଲ ଦେଖବାର୍ ନା ମିଲଲା ଯେ ସିଆଡ଼େ ବି ଗୁଟେ ଲୋକ ଶାଗ ଡାଲ ବିକି ଆନିଛନ୍ ଗାଡ଼ିରେ। ତ ଆମେ ସେମାନଙ୍କର ଲଗେ ନାଇଁ ଯିନା କିଣି, ଆମର ଘର ପାଖେ ଏଖା କିଣି ପକାନୁ ଆଜି। ପରେ ମୋର୍ ମାମୁର୍ ପିଲା ହାଏ ବାଏ କରିଦେଲା ଖୁସି।